ହେଲୋ ସାଙ୍ଗମାନେ, ଜୁହାର, ଜୟ ମା ସମଲେଇ। ତ ସାଙ୍ଗମାନେ, ଆପଣମାନେ କେନ୍ତା ଅଛ? ଆପଣମାନେ ତ ଭଲରେ ଥିବେ। ମୁଇଁ ବି ଆପଣଙ୍କ ପ୍ୟାର ସପୋର୍ଟ ଆଶୀର୍ବାଦ ଭଲରେ ଅଛେଁ। ତ ସାଙ୍ଗମାନେ, ଗତ ହେଇଗଲାନେ 3-4 ମାସ ଖଣ୍ଡେ ମୋ ବ୍ଲଗ୍ଟା ଷ୍ଟାର୍ଟ ନାଇଁ କରିଥି, ଏବେ ଫେର୍ ଷ୍ଟାର୍ଟ କରୁଛେଁ। କାଏଁଥିର୍ ଲାଗି ବୋଇଲେ ମୋର୍ ଏକ୍ଜାମ୍ଟେ ଥିଲା, 5 ତାରିଖ ଥିଲା ଏକ୍ଜାମ୍, ତ ସେଥିର୍ଲାଗି ପ୍ରିପାରେସନ୍ଟେ ଚାଲିଥିଲା। ଏକ୍ଜାମ୍ଟା ସରିଯାଇଛେ, ତ ଏବେ ଫେର୍ ଷ୍ଟାର୍ଟ ହେବା ଆମ ବ୍ଲଗ୍ଟା ଡେଲି। ତ ବର୍ତ୍ତମାନ ଫିଲହାଲ ଚାଲିଛେ ଆମର୍ ଇଆଡ଼େ ଖରା, ଦେଖି ପାରୁଥିବ ପୁରା ମେ ମାସ, ତ ବେଶୀ ଖରା ହଉଛେ। ହେଲେ ତାର୍ ସଙ୍ଗେ ସଙ୍ଗେ ବେଲ୍ ବୁଡ଼ଲା ନା ବର୍ଷା ଷ୍ଟାର୍ଟ ହେଇଯାଉଛେ। ତ ବେଲ୍ ବୁଡ଼ଲା ବେଲେ ଏତେ ପବନ ଆର୍ ଏନ୍ତା ବର୍ଷା ହଉଛେ ଯେ ପୁରା ନି କହନା। ବହୁତ ଦିନ ପରେ ବ୍ଲଗ୍ଟା ଷ୍ଟାର୍ଟ ହେଇଛେ, ତ ସେଥିର୍ଲାଗି ଚାଲ ବୁଲମା ଆମର୍ ଖେତ୍ ଆଜି। କେନେ କାଣା ଅଛି କାଣା ନାଇଁ, ତ ତମେ କିଛି ନି ଜାନିଥିବ, ହେଲାନା 3-4 ମାସ ଖଣ୍ଡେ। ତ ଖରବୁଜା ଜଗାଲା ବେଲୁନୁ ଛାଡ଼ିଥିନି ବ୍ଲଗ୍ଟା ଯେ ଏବେ ସରିକରି କାଣା ହେଇ ସାରିଲାନା। ତ ଚାଲ ଷ୍ଟାର୍ଟ। ତ ଏନ୍ତା ଦିଶୁଛେ ଖରା ଦିନ, ଦେଖ ସବୁଆଡ଼େ ପୁରା ପଦା। ତ ଏଇଟା ଯେତେ ଗ୍ରୀନ୍ ଗ୍ରୀନ୍ ଦିଶୁଛେ, ଏଇଟା ମାନେ ଆମର୍ ଖରବୁଜା କରାହେଇଥିଲା, ଖରବୁଜା ଏବେ ସରିଗଲାନେ। ତ ସେନେ ମାଖନ୍ କରାହେଇଛେ, ଇଆଡ଼େ ବାଇଗନ୍ କରାହେଇଛେ, ଯେନ୍ଟା କି ବାଢ଼ା ଦିଆହେଇଛେ, ଦେଖିପାରୁଥିବେ ଏଇଟା। ତ ଆମର୍ ବୋରିଂ ତ ଏଇଟା ପାଟିନୁ, ଏଥର ମାଏଟ୍ ପାଟି ଦେନୁ। କାଏଁଥିର୍ ଲାଗି ବୋଇଲେ ବୋରିଂ ଢସ୍କୁଥିଲା କିନି ଭିତରେ ଝଲପେ ଝଲପେ କିନା, ତାର୍ ମାନେ ପାଏନ୍ ବେଶୀ ହେଇଗଲେ ଉପର୍ ଆଡ଼େ ପାଏନ୍ଟା ଭିତରକେ ଘିଚିଲେ ମାଏଟ୍କେ ବି ଘିଚି ଦିଏ, ସେଥିର୍ ଲାଗି ଏଇଟା ତାର୍ ମାନେ ମାଏଟ୍ଟା ଗୁଲେଇ କରି ପାଟି ଦିଆ ହେଇଛେ। ଏବେ ବର୍ତ୍ତମାନ ଆରୁ ପାଏନ୍ ନାଇଁ ଘିଚେ ନା। ଆର୍ ଆମେ ମିର୍ଚା କଲା ଭଟା ଦେଖ ଜୁତି ଜୁତା ଦେଇ ସାନୁ ନା, ଆମ୍ ବି ଖୋବ୍ ଆସିଛେ ଏଥର। ତ କଦଲୀ ଗଛ୍ କାଣା କହେମି, କଦଲୀ ଗଛ୍ ଯେତେଟା ଘେଡ଼ିଥିଲା ସବୁ ଧୁକା ଗୁଟେ ଏଥର ଯେନ୍ ପ୍ରକାର ଆସ୍ଲା ବର୍ଷା ଯେ ବର୍ଷା ଟାଡ଼ି ଦେଲା। ସେନେ ଗୁଟେ ଗଛ୍ ବି ଥିଲା, ସେଟା ବି ଟାଡ଼ି ଦେଇଛେ। ତ ଇଆଡ଼େ କୁସିର୍ ଗଛ୍ ଗୁଟେ ଜଗେଇଥିନି, କେଡ଼େ ହେଲାନେ। ଦେଖିପାରୁଥିବ, ଏଇଟା ଛେଲ୍ ପଟେଇ ଏଥର ଆମେ କିଣିଛୁଁ। ବେଶୀ ଦିନ ନାଇଁ ହେବା, ଏଇଟା 3-4 ଦିନ ଖଣ୍ଡେ ହଉଛେ ଆନିକିନା। ଆମର୍ ଗାଁଟା ଏଖାନେ। ତ ଏବେ ବର୍ତ୍ତମାନ ନାଲାନେ ଝପେଇ ଦେଇଛେଁ, କାଏଁଥିର୍ ବୋଇଲେ ଏନେ ଘାସ୍ ଟିକେ ବେଶୀ ହେଇଛେ କିନି, ପାଏନ୍ ମାନେ ପଡୁଥିସି ନା, ସିଆଡ଼େ ଆମ ବୋରୱେଲରଟା ପାଏନ୍ ଆଏସି। ତ ଏନେ ଟିକେ ଘାସ୍ ହେଇଛେ, ସେଥିର୍ ଲାଗି ତାକେ ଭିତରେ ଆମ ବ୍ରିଜ୍ ତଲେ ଏକା ବାନ୍ଧି ଦେଇଛେଁ, ଛାଁ ତଲେ ଅଛେ। ଏଇ ଚଘବାକେ ଚେଷ୍ଟା କରୁଛେ, ଚଘି ନି ପାରବା। ଏଟା ଖୁଲମା, ଚାଲ ଚଘେଇ ଦମା। ଆରେ ଏ ବୁଢ଼ା, ଆ, ଚଘ, ଚଘ, ଚଘି ପାରବୁ? ତାକତ ଅଛେ ଏତେ? ହଁ, ଗୋଡ଼କେ ଧରି ଘିଚି ଦେମି। ଆ, ଆବେ, ଚଘ, ଚଘ। ଚଘି ନାଇଁ ପାରେ। ଆବେ, ଆ। ହଁ, ଡରୁଛି ବେଡ଼ା। ବେଡ଼ା, ଡରନା नहीं ରେ। ତ ଗାଇସ୍, ଇଟା ଦେଖି ପାରୁଥିବ, ଇଟା ଆମ ମିର୍ଚା ଚାରା ପକାବାର୍ ଲାଗି ମାଏଟ୍ ଭରି ଦିଆ ହେଲାନେ ଟ୍ରେନେ। ତ ଇନେ ଗୁଟେ ଗୁଟେ ଏନ୍ତା ଗାତ୍ କରିକିନା ମିର୍ଚା ମଝି ଦେଇକିନା ସବୁ ପାଟା ହେବା, ଇଟା ଫେର୍ ପାଏନ୍ ଦିଆ ହେବା, ତାପରେ ଗଜା ହେବା ଇଟା। ତ ସେଥିର୍ ଲାଗି ଦେଖି ପାରୁଥିବ କେତେ ଟ୍ରେ ହେଲେ ବି ଇଟା 50-60ଟା ଟ୍ରେ ଖଣ୍ଡେ ଭରିଛୁଁ। ତ ଇନେ ଗୁଟେ ଗାତ୍ ନେ ଥିସି 104ଟା ଖଣ୍ଡେ। ଏନ୍ତା ଗାତ୍ ଯେନ୍ଟା ଅଛି 104ଟା ଅଛି। ତ ଆଜିକାର ବ୍ଲଗ୍ ଏତେ, ତ ଦେଖାମା ଗୁଟେ ବ୍ଲଗ୍ ନେ, ତବ ତକ୍ ଜୟ ହିନ୍ଦ, ଜୟ ଭାରତ, ଜୟ ଜଗନ୍ନାଥ।